ତ ଆପଣଙ୍କର ପରିଚୟ ଟିକେ ଦିଅନ୍ ପ୍ରଥମେ। ସମସ୍ତଙ୍କୁ ମୋର ନମସ୍କାର। ଆଜ୍ଞା। ମୋର୍ ନାଁ ହଉଛେ ଲିଙ୍ଗରାଜ ନାୟକ। ଆଜ୍ଞା। ମୁଇଁ ଥୁଆମୂଲ ରାମପୁର ବେନ୍ଦଝେଲା ମା ମାଣେଶ୍ୱରୀ ନାଟ୍ୟ କଳା ଅନୁଷ୍ଠାନରୁ ବିଲଙ୍ଗ କରୁଛେଁ। ଆଜ୍ଞା। ଆଉ ମୁଇଁ ନାଟରେ ମ୍ୟାନେଜର ବି ଅଛେ। ଆଉ ନାୟକ ଭୂମିକାରେ ଅଭିନୟ ବି କରସିଁ। ଆଜ୍ଞା, ଏ ବହିର ନାଁ କାଏଁ ଆଜ୍ଞା? ଆଉ ଆମ ନାଟକର ନାଁ ହଉଛେ ଆଜ୍ଞା, କିଏ ଜାଣିଥିଲା ଏମିତି ହବ। ଆଉ ବହି କେନ୍ ଆଜ୍ଞା ଲେଖିଛନ୍? ବହି ଲେଖିଛନ୍ ନନ୍ଦ ବାବୁ, ଆଉ ତାର ନିର୍ଦ୍ଦେଶନା ଦେଇଛନ୍ ଆମ ଲମ୍ବୋଦର ନାୟକ ଆଜ୍ଞା। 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 ତ ଆପଣ ଏ କଲା ଦେଖି ଆସିଲାଣି କେତେ ଦିନ ଖଣ୍ଡେ ହେଲା କି କେତେ ବର୍ଷ ଖଣ୍ଡେ ହେଲା? ନାଇଁ ସାର୍, ଆକ୍ଚୁଆଲି ସତ୍ କଥା କହେବାର୍ ଗଲେ ମୁଇଁ ଗୋଟେ କଳା ପ୍ରେମୀ ହେ। ଆଜ୍ଞା। କିନ୍ତୁ ମୁଇଁ ନାଟ ତ ମୁଇଁ କେବେ ନାଇଁ କରିଥାଇ। ତାପରେ ମେନ୍ ହେଲା ମୁଇଁ ମୋକେ ଯଦି ନାଟକେ ଆଣବ, ମେନ୍ କାରଣ ହଉଛେ ପ୍ରତାପପୁର ନାଟ ନା। ପ୍ରତାପପୁର ନାଟକେ ଦେଖି ଦେଖି ମୁଇଁ ଏନ୍ତା ଆକୃଷ୍ଟ ହେଇଗଲି ଯେ ସେନ ଏନ୍ତା ଗୋଟେ ଦୁଇଟା ରୋଲ୍ ବି କଲି। ତାପରେ ଆମର ଥୁଆମୂଲ ରାମପୁର ବ୍ଲକ୍ ଯେନ୍ ପିଲାମାନେ ଥିଲେ, ଯେନ୍ ଆର୍ଟିଷ୍ଟ, କଳାକାର ଭାଇମାନେ, ସେମାନେ ଅନ୍ୟ ଅନ୍ୟ ନାଟକେ ଭଡ଼ା ଯାଉଥିଲେ। ତ ଆମେ ଗୋଟେ ଯେନ୍ ଚିନ୍ତା କଲୁ କି ଆରେ ଭାଇ, ଆମେ କେତେ ଦିନ କେନ୍ ବାକେ ଯିମା, ଆମ ରାମପୁରରେ ଗୋଟେ ନାଟ ଖୋଲମା ବୋଲିକିନା ଏଇଟା ଗୋଟେ ପ୍ରଚେଷ୍ଟା ଚଲେଇଛୁ ଆଜ୍ଞା। ଆମର ସବୁ ରାମପୁରର କଳାକାର ମାନକେ ନେଇକରି ଗୋଟେ ପ୍ରୟାସ ଗୋଟେ ଚଲେଇଛୁ। ଆଜ୍ଞା, ଆଜ୍ଞା। ଆଜ୍ଞା। ଆପଣ କେନ୍ ଭୂମିକା ଅଭିନୟ କରିଥିଲେ? ମୁଇଁ ନାୟକ ଭୂମିକାରେ ଅଭିନୟ କରିଥିଲି ଆଜ୍ଞା, ଯେନ୍ଟା କି ଆମର ଦୁଇଟା ନାୟକ, ଆଜ୍ଞା। ବଡ଼ ଭାଇ ସାନ ଭାଇ, ମୁଇଁ ବଡ଼ ଭାଇ ଭୂମିକାରେ ଅଭିନୟ କରିଥିଲି। ନାୟକ ଭୂମିକାର ଗୀତ ଗୋଟେ ପଦ ଶୁଣେଇ ଦିଅନ୍ ଆଜ୍ଞା। ଏଇଟା ତ କମ୍ପିଟିସନ୍ ରାଉଣ୍ଡ, କେନ୍ ଅଧିକ ଗପାଗପି କଲେ ବି ଟିକେ ସମୟ, ଆପଣଙ୍କର ହାତେ ସମୟ କମ୍, ଆମର ହାତେ ସମୟ କମ୍। ଟିକେ ସର୍ଦ୍ଦି ହେଇଯାଇଛେ ତ ଆଜ୍ଞା, ଟିକେ କଷ୍ଟ ଲାଗୁଛେ, କ୍ଷମା କରନ୍ ଟିକେ। ଆଜ୍ଞା। ତେବେ ମୋର୍ ଗଳା ତ ପୁରା ସର୍ଦ୍ଦି ଫର୍ଦ୍ଦି ଅବସ୍ଥା ଢିଲା ହେଇଯାଇଛେ ଆଜ୍ଞା। ଆଜ୍ଞା। ତଥାପି ଟିକେ ଗାଇ ଦଉଛେ। ଆଜ୍ଞା। ବସନ୍ତ ଆଗମନେ ମଳୟ ପବନେ, ଫୁଲ ଭରା ଉଦ୍ୟାନେ ବୁଲେ ଉପବନେ, ସୁବର୍ଣ୍ଣପୁରର ରାଜକୁମାର ପ୍ରବୀଣ ମୋ ନାମ, ଆନନ୍ଦେ କରେ ଭ୍ରମଣ, ଆନନ୍ଦେ କରେ ଭ୍ରମଣ। ଆଜ୍ଞା, କ୍ଷମା କରବେ ଆଜ୍ଞା ଟିକେ। ବହୁତ ସୁନ୍ଦର ଲାଗଲା। ଆଜ୍ଞା। ଯେହେତୁ ଏ କମ୍ପିଟିସନ୍ ରାଉଣ୍ଡ ଆଜି ଆସିକରି କେନ୍ତା ଲାଗଲା? ବହୁତ ଖୁସି ଲାଗଲା ଆଜ୍ଞା। ମୁଇଁ ଭାବି ବି ନାଇଁ ଥାଇ ଯେ ଆମେ ଗୋଟେ ଯେନ୍ ବର୍ଷ ଆମେ ଅନୁଷ୍ଠାନ ଖୋଲୁ, ସେ ବର୍ଷ ଆମକେ ଜୟପାଟଣା ପରା ଜାଗାରେ, ଆଜ୍ଞା। ଆମକେ ସେ ମହାସଂଘ ତରଫରୁ ହଉ କି ଆମର ଭାଗ୍ୟ ବି ହଉ ଆଜ୍ଞା, ଆମକେ ସୁଯୋଗ ମିଳିଛେ। ଏତାର ବଡ଼ ଖୁସିର କଥା କିଛି ନାଇଁ ଆଜ୍ଞା ଆମର ଲାଗି। ବହୁତ ଗର୍ବ ଅନୁଭବ କରୁଛୁ ଆଜ୍ଞା। ଆମର ଏ ଚ୍ୟାନେଲରେ ଆଜ୍ଞା ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଆଉ ଆପଣମାନକେ ବି ବହୁତ ବହୁତ ଧନ୍ୟବାଦ ଆଜ୍ଞା। ଗୌତମ କମ୍ପ୍ୟୁଟର, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଆମେ ସବୁବେଳେ ଦେଖସି ଆଜ୍ଞା ଚ୍ୟାନେଲ୍ ମାନକେ। ଆଜ୍ଞା, ଆଜ୍ଞା। ଆଉ ଆପଣମାନେ ଆମର ପାଖେ ଆସିକରି ଆମର ଯାହା ବି ଆମର ଗୋଟେ ଇଣ୍ଟରଭ୍ୟୁ ନେଇଛନ୍ ବୋଲେ ଆପଣମାନ ପାଖେ ତ ମୁଇଁ ସବୁବେଳେ ଚିର ଋଣୀ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ଆପଣମାନକେ ବହୁତ ବହୁତ ଧନ୍ୟବାଦ ଆଜ୍ଞା। ସାର୍। ସ୍ୱାଗତ ଆମର ଚ୍ୟାନେଲରେ ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅ। ମୋର୍ ନାଁ ହଉଛେ ପବିତ୍ର ନାୟକ, ମୁଇଁ ଥୁଆମୂଲ ରାମପୁର ବ୍ଲକ କାଠକୁରା ଗାଁ, ଆଜ୍ଞା। ବେନ୍ଦାଝୋଳା ପାର୍ଟିରେ ନାୟକ ଭୂମିକାରେ ଅଭିନୟ କରୁଛେ। ନାଟର ନାଁ ଆଜ୍ଞା? କିଏ ଜାଣିଥିଲା ଏମିତି ହବ। ବହିକେ କେନ୍ ଆଜ୍ଞା ଲେଖିଛନ୍? ନନ୍ଦ ବାବୁ। ଆଉ ଏ ବହିକେ ନିର୍ଦ୍ଦେଶନା, ମାନେ ପରିଚାଳନା କେନ୍ ଆଜ୍ଞା କରୁଛନ୍? ପରିଚାଳନା ଲମ୍ବୁଧର ନାୟକ। ଆଚ୍ଛା, ଆପଣ ସେକେଣ୍ଡ ନାୟକ କି ଫାର୍ଷ୍ଟ ନାୟକ? ସେକେଣ୍ଡ। ସେକେଣ୍ଡ। ଆପଣ ଗୀତ ପଦେ ଶୁଣେଇ ଦେନ୍ ଆମ ଦର୍ଶକମାନଙ୍କୁ। ମତେ ଦେଖୁ ଦେଖୁ ତତେ ଲୋ ଗୋରୀ ପ୍ରେମ ରୋଗ ହେଲା, ଭଲ ପିଲା ବୋଲି ଫସେଇବାକୁ ଲଗେଇଛୁ ପାଲା। ପ୍ରେମ ସିନା ତୋର ଉଛୁଲି ପଡୁଛି, ଯୌବନ ପୁରା ଢିଳା, ଝିଅଟିଏ ହୋଇ ପୁଅଙ୍କୁ ବାଡ଼େଇ ହଉଛୁ ଖୁଲମ ଖୁଲା। ଲଲେଲା ନବ ଛଏଲା କଲୁ ଘାଏଲା, ପ୍ରେମ ଗପ ମତେ ଶୁଣାନା, ଯା ଯା ଏଠୁ ପଳା। ମତେ ଦେଖିବାକୁ ତତେ ଲୋ ଗୋରୀ ପ୍ରେମ ରୋଗ ହେଲା। ଗୀତ ସାର୍। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଆଜି ଜୟପାଟଣା କମ୍ପିଟିସନ୍ ଆଜି କେନ୍ତା ଲାଗୁଛେ? ଭଲ୍ ଲାଗୁଛେ ଆଜ୍ଞା, ଜୟପାଟଣା କମ୍ପିଟିସନ୍। ଏଇଟା ତ ଫାର୍ଷ୍ଟ ଟାଇମ୍ କମ୍ପିଟିସନ୍। ଆଜ୍ଞା। ଆରୁ ଭଲ୍ ଲାଗୁଛେ। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା। ଆମର ଯେନ୍ ମାନେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଗୌତମ କମ୍ପ୍ୟୁଟରରେ ଚ୍ୟାନେଲ୍ରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ଧନ୍ୟବାଦ ସାର୍। ଗୌତମ କମ୍ପ୍ୟୁଟର। ଗୌତମ କମ୍ପ୍ୟୁଟରକୁ ସବସ୍କ୍ରାଇବ୍, ଲାଇକ୍, ସେୟାର ଜରୁର କରବେ ଆଜ୍ଞା। ନମସ୍କାର। ଆପଣଙ୍କ ସ୍ୱାଗତ ଆମର ଚ୍ୟାନେଲ୍ରେ ଆଜ୍ଞା। ସାର୍, ନମସ୍କାର। ଆପଣଙ୍କର ପରିଚୟ ଦିଅନ୍। ମୋର୍ ନାଁ ହଉଛି ଭରତ। ମୁଇଁ ହେଲା ଜୟପାଟଣା ଖଲିଆଭାଟା ଗ୍ରାମର୍ନୁ। ଆଉ ମୁଇଁ ଇନକେ ଆଜି ପହେଲା ଆସିଛେଁ। ପହଲା ଆସିଛେଁ ଯେ ମୁଇଁ କମ୍ପିଟିସନ୍ ଆସିଛେଁ ବୋଲି ମତେ ବହୁତ ଖୁସି ଲାଗୁଛେ। ବାକି କମ୍ପିଟିସନ୍‌ର କାଣା ଆସ୍ବା ତ ନାଇଁ କହିପାରୁଁ। ନାଇଁ, ସେଟା ତ 100 ଲୋକ୍ ପରୀକ୍ଷା ଦେଇଥିଲେ ବି ଗୋଟେ ମେଟ୍ରିକ୍ ପରୀକ୍ଷାରେ। ହଏ। କିନ୍ତୁ 20-30 ଲୋକ୍ ହିଁ ପାସ୍ କରସନ୍ କି ତ ବାକି କିଛି ମାର୍କ ବି ରଖସନ୍, ସେଟା କିଛି ନାଇଁ। ତ ଏବେ କମ୍ପିଟିସନ୍ ଆସିକରି ଯେତେ ଦର୍ଶକମାନଙ୍କର ସାମ୍ନାରେ ଆପଣ ଯେନ୍ ପରିଚିତ ହେଲେ, ଜାନ୍ ପହଚାନ ହେଲେ, ତ ଆଗକେ ବଢ଼ାବା ଲାଗି ଯେନ୍ ଇଟା କଲେ, ସେଥି ବହୁତ ଖୁସି ହେ। ତ ଆପଣ ଏ କଲା ଜଗତକେ କେବେଠାରୁ ଆସିଛନ୍? ମୁଇଁ କଲା ଜଗତକେ ବେଲେ ଆସ୍ଲି 2020 ନ। 2020। ଯେତ୍କି ବେଲେ ମୋର୍ 10th class ସରଲା, ସେତ୍କି ବେଲେ ମୁଇଁ ଆସ୍ଲି କଲା ଜଗତକେ, ଆଉ ତାର୍ ପଛେ ମୁଇଁ କଲା ଦେଖାଲି। ଫାର୍ଷ୍ଟ ଅଭିନୟ କଲେ? ଫାର୍ଷ୍ଟରେ ମୁଇଁ ତ ସେ କାଣା କହେସନ୍, କ୍ଷୀରବାଲି ରୋଲ୍ କଲି। ଇଟା ଇନ କାଣା ବଲସନ୍ ଯେ, ଚିରକା ନାଟକ ନେ କଲି। ଫାର୍ଷ୍ଟ ଚିରକା ନାଟକ ନେ କଲି କ୍ଷୀରବାଲି ରୋଲ୍, ଆଉ ତାପରେ ଧୀରେ ଧୀରେ କିନା ସଖୀ ରୋଲ୍ କଲି ଆଉ। ସଖୀ ରୋଲ୍ କଲ, ହିରୋଇନ୍ କେବକେ ହେବା ଲାଗି ସ୍ୱପ୍ନ ଦେଖୁଛ କି? ଅଛେ ତ ବଲନୁ ଯେ ଆଶା ପୂରଣ ହେବା କି ନି କହି ନାଇଁ ପାରେ। ଆଗକେ ଦେଖ, ଏବେ ଯେନ୍ଟା ସେନ ରହେମୁ ବେଲେ ବି ନାଇଁ ହୁଏ। ଆମେ ଆଗକେ ଆର୍ କେନ୍ତା କିନା ଆର୍ ଗୋଟେ ରୋଲ୍ ଆଗକେ କରିପାରମୁ, ଆଗକେ କେନ୍ତା କିନା ଆର୍ ଟିକେ ବଢ଼ମୁ, ସେଟା ଆମେ ଭାବସୁଁ। ତ ଆର୍ ଇ ଦର୍ଶକମାନେ ଯେନ୍ତା କି ଆମକେ ଭଲସେ ପ୍ୟାର ଦେବେ ଆରୁ ଭଲ ପାଇବା ଦେବେ ଆଉ ମଜା କରବେ ବୋଲି ଆଶା ଆର୍ ବିଶ୍ୱାସ। ବହୁତ ଧନ୍ୟବାଦ। ଆମର ଯେନ୍ କି ଜୟପାଟଣା କମ୍ପିଟିସନ୍‌ରେ ଛଅଟା ନାଟ ହେଇଛେ, ଇ ଭିତରେ ଯେନ୍ ଆପଣ ଆମର ଚ୍ୟାନେଲ୍‌ରେ କହେବା ଲାଗି ଦୁଇ ପଦ ସୁଯୋଗ ଯେନ୍ କି ମିଲଲା, ଆମ ଚ୍ୟାନେଲ୍‌ରେ ଦର୍ଶକ ଦେଖବା ଲାଗି, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ଆମର ଚ୍ୟାନେଲ୍‌କେ ସ୍ୱାଗତ ଆପଣକେ, ଆପଣଙ୍କର ପରିଚୟ ଟିକେ ଦିଅନ୍। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଗୋଟେ କ୍ଷୁଦ୍ର କଳାକାର। ମୋର୍ ନାଁ ହଉଛେ ଜଗଦୀଶ ବାଗ, ଆର୍ ମୋର୍ ଘର୍ ହଉଛେ ଭବାନୀପାଟଣା। ଆରୁ ଆଜି ଇଟା ଯେନ୍ ଜୟପାଟଣା କମ୍ପିଟିସନ୍ ଆସିକରି କେନ୍ତା ଲାଗୁଛେ? ଭଲ୍ ଲାଗୁଛେ ଆଜ୍ଞା। ଭଲ୍ ଲାଗୁଛେ? ହଇ। କେତେଟା ନାଟ ହଉଛେ? ଛଅଟା ନାଟ ହଉଛେ। ଛଅଟା ନାଟ ହଉଛେ? ହଇ। ତ ଆପଣ କେନ୍ ନାଟରେ ଆସିଛନ୍? ମୁଇଁ ବେନ୍ଦାଝୋଲା ନାଟ ନେ ଆସିଛେ। ବେନ୍ଦାଝୋଲା? ହଇ। ଆଉ ବେନ୍ଦାଝୋଲା ବ୍ଲକ୍ କେନ୍ଟା? ରାମପୁର? ହଇ, ରାମପୁର ବ୍ଲକ୍। ଆଚ୍ଛା, ଆଜି ବେନ୍ଦାଝୋଲା ନାଟରେ କମ୍ପିଟିସନ୍ ଆସିଛ କି ସବୁଦିନ ଲାଗି ଅଛନ୍? ମୁଇଁ ନାଟ ଓପନିଂ କରିଥିଲି ଯେ ଅଛେ ନାଇଁ, ନାଟ ନେ ଅଛେ ନା। ତ କେତେ ଖୁସି ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ? ଖୁବ୍ ଭଲ୍ ଲାଗୁଛେ। ତ ଆପଣ ଏବେ ଯେନ୍ ସଖୀ ଭୂମିକା କରସନ୍ ନା ଆଉ କେନ୍ ଭୂମିକା ଅଭିନୟ କରସନ୍? ମୁଇଁ ସଖୀ ଭୂମିକା ବି କରସିଁ, ଆରୁ ସେ ଝିଅ ଗୀତା ରୋଲ୍ ଗୁଟେ ବି ଅଛେ ଇନ, ଇ ନାଟର। ସେଟା ବି କରସନ୍? ହଏ, ଗୀତା ରୋଲ୍ ବି କରସିଁ ଇନ। ପହେଲା ସିନ୍। ଆଚ୍ଛା, ଏ ଲେଡ଼ିଜ୍ ରୋଲ୍ ନେଇ କରି କେତେ, ମାନେ ଲେଡ଼ିଜ୍ ରୋଲ୍ ଛଡ଼ା ଅନ୍ୟ ରୋଲ୍ ନାଇଁ ହେଇପାରେ ଆପଣଙ୍କର ଦ୍ୱାରା? ନାଇଁ, ଲେଡ଼ିଜ୍ ରୋଲ୍ ଛଡ଼ା ଆର୍ କିଛି ରୋଲ୍ ନାଇଁ କରିପାରେ। ଖାଲି ନାଚବାଟା କେନ୍ତା ଲାଗ୍ସି? ଭଲ୍ ଲାଗ୍ସି, ଆର୍ ରୋଲ୍ କଲେ ବି ଖୁବ୍ ଭଲ୍ ଲାଗ୍ସି। ଗୋଡ଼ ଦୁଖସି କି? ହାଁ? ଗୋଡ଼ ଦୁଖସି କି? ଦୁଖଲେ ହେଲେ କାଁ କରବା, ଆମେ ଗୁଟେ କଳାକାର, କଲା ଦେଖାବା କାଜେ ସବୁ କିଛି କରିପାରମୁ ନା। ତ ବହୁତ ଧନ୍ୟବାଦ। ଯେହେତୁ ଏଇଟା ଜୟପାଟଣା କମ୍ପିଟିସନରେ, କମ୍ପିଟିସନ୍ ଭିତରେ ବି ଆମର ଚ୍ୟାନେଲରେ ଦୁଇ ପଦ କହେବାର୍ ଲାଗି ଯେନ୍ ସୁଯୋଗ ଦେଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ସାର୍ ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ମଧୁସୂଦନ ନାୟକ ଆଜ୍ଞା, ତୁଆମୂଳ ରାମପୁର ବ୍ଲକ, ମୋର୍ ଗାଁ ହଉଛେ ବଡ଼ ବଣ୍ଡେଲ ଗ୍ରାମ। ଆଜ୍ଞା। ତ ଆଜି ଜୟପାଟଣା କମ୍ପିଟିସନରେ ଆସିକରି କେତେ ଖୁସି ଅଛନ୍? ବହୁତ ବହୁତ ଖୁସି ଆଜ୍ଞା। ଆଜ୍ଞା। ଆମେ ଦୁର୍ଗମ ଏରିଆନୁ ବଣ ଜଙ୍ଗଲ ପାହାଡ଼ ଝରଣା ଆମେ ବସବାସ କରିକିନା ରହୁଥିଲୁ। ଆଜି ଆମେ କଲା ଗୁଟେ ଶିଖିଛୁ ବୋଲିକରି ସୁଦୂର ଜୟପାଟଣାକେ ଆସିକରି ଆମର କଲା ପ୍ରଦର୍ଶନ କରିଥିବାରୁ ଆମେ ବହୁତ ଉତ୍ସାହିତ ଅଛୁ ଆଜ୍ଞା। ତ ଆପଣ କେନ୍ ଅଭିନୟ କରିଥିଲେ ଆଜ୍ଞା, ଆମର ଦର୍ଶକ ବନ୍ଧୁମାନେ ଟିକେ ଜାଣନ୍। ଆଜ୍ଞା, ମୁଇଁ ଖଳନାୟକ ଭୂମିକାନେ ଅଭିନୟ କରିଥିଲି। ଆଜ୍ଞା। ତ ଏବେ ବର୍ତ୍ତମାନ ଆପଣଙ୍କର ରୋଲଟା ସରିଗଲା? ଆଜ୍ଞା ହଁ, ମୋର୍ ମର୍ଡର ହେଇ ସାରଲା ନା। ସକାଳ ବି ପହେଲା ନାଇଁ କି? ଆଜ୍ଞା ହଁ ସାର୍, ସକାଳ ହେଇଗଲା ନା, ମୋର୍ ମର୍ଡର ହେଇଗଲା ନା। ତ ଆପଣ ଆମର ଯେନ୍ ଖଳନାୟକ ହେଇଛନ୍, ଏନ ଡାଇଲଗ ପଦେ ଶୁଣେଇ ଦେନ୍ ଆଜ୍ଞା ଆମର ଦର୍ଶକ ବନ୍ଧୁମାନଙ୍କୁ। ଆଜ୍ଞା। ଆଇମନ୍ ବାଦଶା। ଆରେ ଧର୍ମ ମୋ ପାଇଁ ବହୁତ ମହଙ୍ଗା, ହେଲେ ପାପ ପୁରା ଶସ୍ତା। ଆରେ ରେପ୍, ମର୍ଡର, ବ୍ଲାକ୍ ମାର୍କେଟିଂ ହଉଛି ମୋର ପେସା। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଏବେ ବର୍ତ୍ତମାନ ଇ ନାଟ କେନ୍ ଆଜ୍ଞା ଲେଖିଛନ୍ ଆଜ୍ଞା? ଇ ନାଟ ଆମର ଥୁଆମୂଳ ରାମପୁର ବ୍ଲକର ପରମାନନ୍ଦ ନାୟକ ଆମେ କରିଛନ୍। ଆମର ହିରୋ ଭୂମିକାନେ ଅଭିନୟ କରିଛନ୍ ଆମର ଲିଙ୍ଗରାଜ ଦାଦା, ସେ ନାଟ୍ୟ ପରିଚାଳନା କରୁଛନ୍। ଆପଣ ଯେନ୍ ନାଇଁ କରୁଥାଇ, ଆମେ ଜୟପାଟଣା, ଧର୍ମଗଡ଼, ଏନ୍ତି ଭଳିଆ ଛତିଶଗଡ଼ ସବୁ ଆଜ୍ଞା ମାନେ ଯେନ୍ କଳା କରୁଛନ୍, କଳା ପ୍ରଦର୍ଶନ କରୁଛନ୍, ତାଙ୍କେ ଦେଖି ଦେଖିକିନା ଆମେ ଟ୍ରାଏ କରୁଛୁ, ଆମେ କେନ୍ତା କରି ଉପରକେ ଆମେ ବି କଳା ପ୍ରଦର୍ଶନ କରିପାରମୁ, ଆମେ ବି ନାମୀ ଦାମୀ କଳାକାର ହେମୁ ବୋଲି ଆମର ଆଶା ଆର୍ ଭରସା ଅଛେ ଆଜ୍ଞା। ତ ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣ ଏବେ ଯେନ୍ କମ୍ପିଟିସନ୍ ରାଉଣ୍ଡରେ ବି ଆପଣ ବ୍ୟସ୍ତ ଥାଇକରି ବି ଆମର ଚ୍ୟାନେଲ୍ରେ ଯେନ୍ ଦୁଇ ପଦ କହିବାର ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ତରଫରୁ ବହୁତ ବହୁତ ଧନ୍ୟବାଦ। ଆରି ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସେୟାର କରନ୍, ଆଉ ସବସ୍କ୍ରାଇବ୍ କରନ୍, ଆଉ ଲାଇକ୍ କରନ୍। ଆପଣଙ୍କର ପରିଚୟ ଟିକେ ଦିଅନ୍ ପ୍ରଥମେ। ସାର୍, ମୁଇଁ ହଉଛେ ଗୌରୀଶଙ୍କର ନାୟକ ଓରଫ ରୋମିଓ। ମୁଇଁ ଥୁଆମୂଳ ରାମପୁର ବ୍ଲକ କୁମାରକାନୀ ମୋର୍ ଗାଁ। ଆଜ୍ଞା। ତ ଆପଣ ଏଇ କଳାକାର ଦିକେ ଆସବାଟା କେତେ ଦିନ ଖଣ୍ଡେ ହେଲା ଆଜ୍ଞା ଆପଣକେ? ସାର୍, ମୁଇଁ କଳାକାର ଦୁନିଆରେ ମୁଇଁ ଦୀର୍ଘ 2020ରୁ ମୁଇଁ ଅଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆପଣ ଆଗେ କେନ୍ ଭୂମିକାରେ ଅଭିନୟ କରିଥିଲେ? ସାର୍, ମୁଇଁ ଦେଖୁନ୍ ଛୋଟିଆ ଥିଲା ବେଲେ ଆକ୍ଚୁଆଲି ମୁଇଁ ଆମର ମାମୁଁ ଗୋଟେ ଭିଲେନ୍ ରୋଲ୍ କରୁଥିଲେ, ଯେନ୍ଟାକି ଆମର ଡଙ୍ଗଲିଆ ଏରିଆରେ ଗୋଟେ ନାଟ ଚାଲୁଥିଲା ସେ ସମୟରେ। ଆଉ ମାମୁଁ ଯେନ୍ ଭିଲେନ୍ କରୁଥିଲେ, ସେଟା ମୁଇଁ ଦେଖିକରି ମୁଇଁ ତାଙ୍କର ଫଲୋ କରୁଥିଲି। ତାପରେ ଯେତେବେଲେ ମୁଇଁ ବଡ଼ ହେଇକରି 2018 ମସିହାରେ ଯମୁନାବାଲ ନାଟ ଯେନ୍ଟା ଭାଇରାଲ୍ ହେଇଥିଲା, ସେ ସେନାପତି ଆଜ୍ଞାକେ ଦେଖିକରି ଶିଶିର ଆଜ୍ଞା, ତାଙ୍କେ ମୁଇଁ ନମସ୍କାର କରୁଛେ। ତାଙ୍କର ଚେଲା ମୁଇଁ ହେଇଗଲି ସାର୍। ସେ ଦିନଠାରୁ ମୁଇଁ ସେନାପତି ଭୂମିକାକେ ପଲାଇଲି, ଆରୁ ତାଙ୍କର ରୋଲ୍ ଦେଖିକରି, ତାଙ୍କର ସବୁ ଡାଇଲଗ୍ ଫାଇଲଗ୍ ଦେଖିକରି ମୁଇଁ ସବୁ ଘୋଷି କରି ଆଜ୍ଞା, ମୁଇଁ ନିଜେ ଯମୁନାବାଲ ପୁରା ଗୋଟେ ସ୍କ୍ରିପ୍ଟ ଲେଖିକରି ମୁଇଁ ଗୋଟେ କେତେଟା କଳାକାର ମାନକେ ନେଇକରି ମୁଇଁ ଗୋଟେ ନାଟ କଲି। ସେଟା ଗୋଟେ ଚାଲଲା, 2-3 ବର୍ଷ ମୁଇଁ କଲି ସାର୍। ତାପରେ ଆମର ଭାଇ ଗୋଟେ ଡେଥ୍ ହେଇଗଲେ, ସେମାନେ ରାଜା ରୋଲ୍ କରୁଥିଲେ। ଡେଥ୍ ହେଇଗଲା ପରେ ମୁଇଁ ଆମର ବେନ୍ଦାଝୋଲା ନାଟରେ ମୁଇଁ ଯୋଗ ଦେଲି ସାର୍। ତ ଡାଇଲଗ୍ ପଦେ ଆମର ଦର୍ଶକ ବନ୍ଧୁ ଶୁଣିବେ। Dialogue. What is stage? Life is drama. Man is an actor, but God is director. ସମସ୍ତେ କହନ୍ତି ଏ ଦୁନିଆ ହଉଛି ଗୋଟାଏ ରଙ୍ଗୀନ ରଙ୍ଗମଞ୍ଚ, ଆଉ ଏ ଜୀବନଟା ହଉଛି ଗୋଟାଏ ନାଟକ, ଆଉ ଏ ଜୀବନ ନାଟକରେ ଆମେମାନେ ସମସ୍ତେ ହଉଛୁ ଗୋଟାଏ ଗୋଟାଏ ଅଭିନେତା, ଅଭିନେତ୍ରୀ। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ହଁ ସାର୍। ତ ଆପଣ ଆଜି ଯେନ୍ ଜୟପାଟଣାକେ ଆସିକରି କେତେ ଖୁସି ଲାଗୁଛେ? ସାର୍, ବିଶ୍ୱାସ କରନ୍, ମୁଇଁ ଜୟପାଟଣା ଶୀତଳ ଷଷ୍ଠୀ ପୂଜାରେ, ଆଜ୍ଞା, ମାନେ ନାଟ ଆମରଟା ହେବା ବୋଲିକରି ମୁଇଁ ବିଶ୍ୱାସ ନାଇଁ କରୁଥାଇ। ଆଜ୍ଞା। କେନ୍ତା କରି ଆମର ମ୍ୟାନେଜର କେନ୍ତା କରି କଥାବାର୍ତ୍ତା ହେଇକରି, କେନ୍ତା କରି ଆମର ନାଟକେ ଆମର ମହାସଂଘର ଯେତେ ଆମର ବଡ଼ ବଡ଼ ଆଜ୍ଞାମାନକେ ସବକେ ନମସ୍କାର, ସେମାନେ କେନ୍ତା କରି ଆମର ନାଟକେ ଅନୁମତି ଦେଲେ ଆରୁ ଏଟା ନାଟ କଲେ, ସେଟାକେ ବହୁତ ବହୁତ ମୁଇଁ ଖୁସି ଲାଗୁଛେ ଆଜ୍ଞା। ମୁଇଁ ଭାବି ନାଇଁ ଥାଇ ଯେ ଶୀତଳ ଷଷ୍ଠୀରେ ଆମର ନାଟ ହେବା ବୋଲିକରି। ହଁ। ତ ନାଟଟା ଆପଣ କେତେ ବର୍ଷ ହେଲା, କେତେ ମାସ ହେଲା ନାଟଟା ଚାଲିଛେ ଆପଣଙ୍କର ନାଟ? ଆମର ସାର୍, ଏଟା ହଉଛେ ଏ ବର୍ଷ ଷ୍ଟାର୍ଟ କରାହେଇଛେ ସାର୍, ଏଟା ଭାଇ। କେତେଟା ଖଣ୍ଡେ ମଞ୍ଚ କଲେ ନା ଆପଣ? ମଞ୍ଚ କଲୁ ନା ସାର୍, ଆମେ ଗୋଟେ 30 ଉପରେ କଲୁ ନା ସାର୍ ଆମେ। ହଁ ସାର୍। ତ ଆପଣ ଏଇ କମ୍ପିଟିସନ୍ ରାଉଣ୍ଡଟା ଫାର୍ଷ୍ଟ ନା ଏବେ? କମ୍ପିଟିସନ୍ ମାନେ ଫାର୍ଷ୍ଟ ନା ସାର୍ ଏଟା। ଆଜ୍ଞା, ଆଜ୍ଞା। କେବେ ବି ନାଇଁ ଯାଇତେ, ଫାର୍ଷ୍ଟ ଟାଇମ୍ ଏଟା ଆଇଲୁ। ବହୁତ ଡର ଲାଗୁଥିଲା ସାର୍, ହେଲେ ବି ଦେଖୁନ୍, ଆମେ ପ୍ରାଇଜ୍ ମିଲବା ନାଇଁ ମିଲବା ନାଇଁ ଆସି ସାର୍, ବୁଝଲେ କି ନାଇଁ? ଆକ୍ଚୁଆଲି କାଣା କି ଡଙ୍ଗରିଆ ଏରିଆନେ ନାଟ ନାଇଁ ନା ବୋଲିକରି ଲୋକମାନେ ନାଇଁ ବି ଜାନବାର୍ ତା। ହେଥିଲାଗି ଆମେ ଗୋଟେ ନା ବି ହଉ, ଯାହା ବି ହଉ ବୋଲିକରି ଆମେ ଆସିକରି ତାର ଗୋଟେ ଗଲୁ ଆରୁ। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମ ଚ୍ୟାନେଲରେ ଆପଣଙ୍କର ଯେନ୍, ହଁ ସାର୍, କମ୍ପିଟିସନ୍ ଭିତରେ ଆପଣ ଯେନ୍ କିଛି କହେବାର୍ ଲାଗି ସୁଯୋଗ ଦେଲେ, ହଁ ସାର୍, ଆମ ଚ୍ୟାନେଲ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ସାର୍। ସମୟ, ହଁ ସାର୍, ଆଜି କମ୍ପିଟିସନର ଯାର ମାତେ ସେ ବ୍ୟସ୍ତରେ ଅଛନ୍ତି, ହଁ ସାର୍, ହଁ ସାର୍। ସେଥିଲାଗି ହିଁ ଆମେ କମ୍ ସମୟ ଟିକେ ନେବାକେ ଆପଣଙ୍କର ପାଖରେ ଅନୁମତି ମାଗୁଛୁ ଆଜ୍ଞା। ବହୁତ ବହୁତ ଧନ୍ୟବାଦ ସାର୍, ନମସ୍କାର।